ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଜୟ ମା ସମଲେଇ, ଜୟ କୋଶଲ। ବଡ଼ମାନଙ୍କୁ ମୋର୍ ଜୁହାର, ସାନମାନଙ୍କୁ ମୋର୍ ଢେର୍ ସାରା ଆଶୀର୍ବାଦ ଓ ପ୍ୟାର। ସଞ୍ଜୁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସମ୍ବଲପୁରୀ ବ୍ଲଗ୍ ବାଗ୍ ଫ୍ୟାମିଲିକେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲସେ ଥିବେ ଆଉ ମୁଇଁ ବି ଭଲସେ ଅଛେଁ। ଆଜ୍ ହଉଛେ ଶୁକ୍ରବାର, ଆଉ ତାରିଖ ହଉଛେ 25 ତାରିଖ ଡିସେମ୍ବର ମାସ୍, ଆଉ ଟାଇମ୍ ଇହାଦେ ହେଇଗଲାନ, 6 ବଜିଗଲାନ। ତ ଥଣ୍ଡା ତ ବହୁତ ଥଣ୍ଡା ଲାଗୁଛେ, ବହୁତ ବେଲେ ବହୁତ ଥଣ୍ଡା ଲାଗୁଛେ। ଆଉ ଆପଣମାନଙ୍କର ଆଡ଼େ କେନ୍ତା ଥଣ୍ଡା ଅଛି? ଏନ୍ତା ତ ଥଣ୍ଡା ସବୁଆଡ଼େ ଲାଗୁଥିବା ଯେ, ହେଲେ ବି ବହୁତ ଥଣ୍ଡା ଟିକେ ବଢ଼ି ଯାଇଛେ ଇହାଚିନିକା। ତ ସନ୍ଧ୍ୟା ଟାଇମ୍ ହେଇଗଲାନ, ତଣ୍ଟି ବି ଟିକେ ଚିଆଲା ବାଗିର୍ ଲାଗୁଛେ। ତ ଇହାଦେ ମୁଇଁ ବନାମି ଚାଏ ଟିକେ ବାଗି। ତ ଥଣ୍ଡାର ଲାଗି ବୋଲିକରି ଚାଲୁନ୍ ମୁଇଁ କାଣା କାଣା ମିଶେଇକରି ଚାହା କରୁଛେଁ ଆଜକା ଯେ ଦେଖମା। ଆଉ ଥଣ୍ଡା ତ ଛାଡ଼ସି ହେନ୍ତା ବନାଲେ ଯେ। ଠିକ୍ ଅଛି, ଚାଲୁନ୍ ମୁଇଁ କେନ୍ତା ବନଉଛେଁ ଆପଣମାନେ ଟିକେ ଫାଷ୍ଟ ଦେଖିନେବେ। ଆଉ ଗୁଟେ କଥା, ମୋର୍ ଚ୍ୟାନେଲ୍ରେ ଯେନ୍ମାନେ ନୂଆ ଆସିଛନ୍, ନୂଆ ଭିଜିଟ୍ କରିଛନ୍, ତାହାକୁ ବହୁତ ବହୁତ ସ୍ୱାଗତ କରୁଛେଁ ଆଉ ପୁରୁଣାମାନଙ୍କୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ଯଦି ମୋର୍ ଚ୍ୟାନେଲ୍ରେ କେହି ନୂଆ ଅଛନ୍ ବେଲେ ପ୍ଲିଜ୍, ଯଦି ସବସ୍କ୍ରାଇବ୍ ନାଇଁ କରନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ, ଏନ୍ତା ମତେ ସପୋର୍ଟ କରୁଥିବେ। ତ ଇଟା ପହେଲା ମୁଇଁ ପେନ୍ ବସେଇ ନେଇଛେଁ, ଆଉ ତାପରେ ନିକେ ପେନ୍ ଟିକେ ଗରମ୍ ହେଇଗଲାନ ବି ଅଦା ହେଟା ପକେଇ ନେଇଛେଁ। ଟିକେ ଶୁଖିଗଲା ବାଗିର୍ ହେଇଥିଲା ଅଦା ବେଲେ ହେନ୍ତା ହେଇଯାଇଛେ। ତ ଅଦା ପକେଇନେଲି, ତ ଇହାଦେ ଗୁଡ଼ମରିଚ୍ ଟିକେ ପକାମି ତ। ତ ଟିକେ ରାଗ୍ ରାଗ୍ ଟାଇପ୍ ଲାଗଲେ ଚାହା ଭଲ୍ ଲାଗ୍ସି ଆଉ ଦେହର୍ ଲାଗି ବି ଭଲ୍ ଏ ଗୁଡ଼ମରିଚ୍ ଟିକେ ଖାଇଲେ। ତ ଥଣ୍ଡା ହେଇଛେ, ତଣ୍ଟି ଚିଆଲା ବାଗିର୍ ଲାଗୁଛେ ବୋଲିକରି ଇଟା ଅଦା ଦେଲି, ଗୁଡ଼ମରିଚ୍ ଦେଲି, ଆଉ ଇହାଚିନି ଦେମି ନିକେ ଇଲାଇଚି ଟିକେ। ଇଲାଇଚି ଟିକେ ଦେଲେ ବି ଟେଷ୍ଟ ଅଲଗା ଲାଗ୍ସି ଚାହାଥି, ତ ଇଲାଇଚି ଟିକେ ଦେମି। ଆଉ ଇନେ ମୁଇଁ ନିକେ ପାସରି ପକାଲି, ଗୁଟେ ତେଜ୍ ପତର୍ଟେ ଦେବାର୍ କଥା, ତେଜ୍ ପତର୍ ଗୁଟେ ଦେଲେ ବି ଭଲ୍ ଲାଗ୍ସି। ଆଉ ନାଇଁ ଦେଲିନ, ପୁରା ଥଣ୍ଡା ଲାଗୁଥାଏ ତ ବେଲେ ଆଉ ସୋର୍ ନାଇଁ କଲି, ପିଇମି କେନ୍ତି କରି ଟିକେ ଚାହା ଟିକେ ବନାଲେ ବୋଲି। ତ ଇଟା ଇହାଦେ ଚାହା ଗୁଣ୍ଡ ଟିକେ ପକେଇଦେଲି। ତ ଇଟା ତ ଫ୍ରେଣ୍ଡସ୍, ମୁଇଁ ଚିନି ଟିକେ ପଛେ ଆଡ଼୍ କରମି। କାଁ କରିବି ବେଲେ ଚିନି ଟିକେ ପଛେ ମିଶାଲେ ଭଲ୍ ଲାଗ୍ସି। ଆଉ ନିକେ ଆଗରୁ ଚାହା ଭଲ୍ସେ ଟିକେ ଫୁଟ୍ବା ଆଉ ତାପରେ ପିଇବ ବେଲେ ଭଲ୍ ଲାଗ୍ସି। ଆଉ ଟିକେ ହେତ୍କି ଫୁଟିଗଲେ ଆଉ ନିକେ ପିଇଲେ ଭଲ୍ ନାଇଁ ଲାଗେ। ତ ଇହାଚିନି ମୁଇଁ ମିକ୍ସ କରମି ଚିନି, ଫୁଟିଗଲାନ ଟିକେ ଭଲ୍ସେ ବି। ତ ଇହାଚିନି ଆଡ଼୍ କରମି ମୁଇଁ ଚିନି, ତ ଚିନି ଟିକେ ଦେମି। ଆଉ ଏନ୍ତା ଚାହା ବନାଲେ ନିକେ ଚିନି ଜାଦା ଲଗାଲେ ଭଲ୍ ନାଇଁ ଲାଗେ, ଟିକେ କମ୍ ଲଗାଲେ ଭଲ୍ ଲାଗ୍ସି। ତ ଇଟା ଫୁଟିଗଲା ଆମର୍ ଚାହା। ଦେଖୁନ୍, ଇହାଚିନି ଇହାଦେ ଆମର୍ ଚାହା ତିଆର୍ ହେଇଗଲା। ତ ଇହାଚିନି ଆମେ ପିଇମୁ, ଆମେ ବେଲେ ମୁଇଁ ଟିକେ ପିଇମି ଇହାଚିନିକା। ପୁରା ଥଣ୍ଡା, ତଣ୍ଟି ତ ପୁରା କେନ୍ତା ଲେଇଁ ଯାଉଛେ ବେଲେ ନିକେ। ଇଟା ଏଇ ସାମାନ୍ ମାନେ ଦେଇକରି ବନେଇନେଲି। ଆଉ ନିକେ ଇହାଚିନି ହେପି ନିପି ବି ଆସିଗଲେ, ଦୁହି ଜଣ ବି ପିଇମୁ ଟିକେ ଟିକେ ବୋଲଛନ୍, ତ ତାକର୍ ଲାଗି ବି ଟିକେ ଥୁଇ ନେଇଛେଁ, ସେମାନେ ବି ପିଇବେ। ତ ଠିକ୍ ଅଛେ, ଚାଲୁନ୍ ମୁଇଁ ଚାହା ଟିକେ ପହେଲା ପିଇସେଁ ଆଉ ତାପରେ ପରେ କଥାବାର୍ତ୍ତା ଲାଗମି। ଭିଡ଼ିଓ କରିପାରମି ବେଲେ କରମି, ନାଇଁ ହେଲେ ଭିଡ଼ିଓକେ ଇନ ଏଣ୍ଡ କରମି। So tasty, yummy, yummy. Yummy, tasty କସନ୍, ଟେଷ୍ଟି। So tasty. ଦେଖୁନ୍, ଦୁହି ଜଣ ବି ଆସିଗଲେ ଆଉ ପିଇ ନଉଛନ୍ ଚାହା। ବହୁତ ବଢ଼ିଆ ଲାଗୁଛେ, ଟେଷ୍ଟି ପୁରା। ଥଣ୍ଡା ମାସେ ଏନ୍ତା ଚାହା ଟିକେ ହେଇଥିଲେ ନିକେ ବହୁତ ଭଲ୍ ଲାଗ୍ସି। ଭଲ୍ ଲାଗୁଛେ ନା ହେପି? କହିନେ ଗାଇସ୍ ମାନଙ୍କୁ। ଥଣ୍ଡା ମାସେ ଚାହା ପିଇଲେ ବହୁତ ଏନ୍ତା ଚାହା ପିଇଲେ କହ। ଏନ୍ତା ଚାହା ପିଇଲା। କେନ୍ ଦେଖଉଛୁ ହେପି? ବହୁତ ଗରମ ଅଛି। ତାରପରେ ଇଟା ନିକେ ଚାହା ଟିକେ ପିଇ ପୁଆ ନେଲୁ, ଆଉ କପ୍ ଟା ଧୁଇକରି ଆନିକି ଥୁଇଛେଁ ବି ସାଇଡ଼୍ରେ। ଆଉ ଇହାଚିନିକା ମୁଇଁ ଝୁଲେର୍ ଯେନ୍ ଆନିଥିଲି ବଜାରରୁ ନିକେ, ଏଟାକେ ଭାଜ୍ମି ଝୁଲେର୍ ଆଉ ଆଲୁକେ। ତ ଇହାଚିନି ଝୁଲେର୍ ଆଉ ଆଲୁ କାଟ୍ମି ଆଉ ଭାଜି ନେମି। ଥଣ୍ଡା ମାସେ ନିକେ ଭାତ୍ ଉହ୍ଲାବ ଆଉ ଭାତ୍ ତୁନ୍ ଉହ୍ଲାବ, ପୁରା ଗରମ ଗରମ ଲାଗୁଥିବା ଆଉ ଖାଇବ ବେଲେ ଭଲ୍ ଲାଗ୍ସି। ବେଲେ ସେଥିର୍ ଲାଗି ସୁସ୍ତା ରନ୍ଧା ବଢ଼ା ଟିକେ କରାହଉଛେ ଆଉ କାମ୍ କବାର୍ ବି ଟିକେ ଲାଗିଛେ। ତ ଇହାଚିନି ମୁଇଁ ଇଟା ତ ଫ୍ରେଣ୍ଡସ୍, ମୁଇଁ ଭିଡ଼ିଓ ଆଜି ଆଉ କିଛି କରି ନା ପାରି, ତ ଭଲ୍ ବି ନା ଲାଗ୍ବା ଟିକେ। ତ ଏତ୍କି ନ ଭିଡ଼ିଓ କରିଥିଲି, ଭିଡ଼ିଓକେ ମୁଇଁ ଇନ ଏଣ୍ଡ କରମି। ଆପଣମାନଙ୍କୁ କେନ୍ତା ଲାଗଲା? ଯଦି ଭଲ୍ ଲାଗଲା ବେଲେ ଲାଇକ୍ ଟେ କରବେ, ଆଉ ସବସ୍କ୍ରାଇବ୍ ଯଦି ନା କରବାର୍ ଥିଲେ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ତ ଫ୍ରେଣ୍ଡସ୍, ଠିକ୍ ଅଛେ, ଆପଣମାନେ ଦେଖୁନ୍ ଆଉ ଏନ୍ଜୟ କରୁନ୍। ତ ଫ୍ରେଣ୍ଡସ୍, ଆଲୁ ଆଉ ଜୁଲେଟ୍ ଭଜା ହେଇଗଲା। ତ ମୁଇଁ ଭିଡ଼ିଓକେ ମୁଇଁ ଇନୁ ଲାଷ୍ଟ କରୁଛେଁ। ତ ଠିକ୍ ଅଛେ ଫ୍ରେଣ୍ଡସ୍, ବାଏ।